ହ୍ୟାଲୋ ଫ୍ରେଣ୍ଡ, ୱେଲକମ୍। ଦେଖୁନ୍ ଫ୍ରେଣ୍ଡ ମାନେ, ଆମେ ଶାଢ଼ୀ ଦେଖୁନ୍ କେତେ କାଟିକରି ନେମା, 13 ଇଞ୍ଚି ବାଇ 13 ଇଞ୍ଚି ହିସାବେ କାଟମା। ତ ଆମେ ଦୁଇଟା କଲର୍‌ର ଶାଢ଼ୀ ନେମା। ତ ଦେଖୁନ୍, ଏଟା ଦୁଇଟା କଲର୍‌ର। ତ ଆମେ ଏଟା ଟିକେ ବଡ଼୍ ସାଇଜ୍‌ର କାଟିଛୁଁ, ଆଉ ଗୁଟେ ଆମେ ଛୋଟ୍ ସାଇଜ୍‌ର। ଦେଖୁନ୍, ଏଟା 9.5 ବାଇ 9.5 ଇଞ୍ଚି ଅଛେ। ତ ଏଟା ଭି ଆମେ ଦୁଇଟା କଲର୍‌ର ନେମା କପଡ଼ା। ଆମେ ଫାର୍ଷ୍ଟ କାଣା କର୍ମା, କପଡ଼ାକେ ଆଇରନ୍ କରିଦେମା। ତ ଯେନ୍ଟା ଟିକେ ଟିକେ କୁଚ କୁଚ ଥିସି, ସେଟା ପ୍ଲେନ୍ ହେଇଯାଏସି। ଏନ୍ତା ଭଲ୍‌ସେ ଆଇରନ୍ କରିଦେମା। ତ ଆମେ ଯେତ୍କି ଭି କପଡ଼ା କାଟିଥିମା ଶାଢ଼ୀର, ସବୁକେ ଆମେ ଏନ୍ତା ଆଇରନ୍ କରି କରି ଫାର୍ଷ୍ଟ ରଖ୍ମା। ଆମେ ଯେନ୍ଟା ଛୋଟ୍‌ଟା କାଟିଛୁଁ, ସେଟାକେ ଆମେ ଅଲଗ୍ ଟାଇପ୍‌ରେ ଆଇରନ୍ କର୍ମା। ବଡ଼୍ ବଡ଼୍‌ଟା ଆମେ ପ୍ଲେନ୍ ହିସାବେ ଆଇରନ୍ କର୍ମା। ତାର୍ ପରେ ଦେଖୁନ୍, ଛୋଟ୍‌ଟାକେ ଫାର୍ଷ୍ଟ ଆମେ ପ୍ଲେନ୍ ହିସାବେ ଆଇରନ୍ କରିଦେମା। ଭଲ୍‌ସେ ଏନ୍ତା ଆଇରନ୍ କରିଦେମା ଆଉ ତାର୍ ପରେ ଆମେ ଚାରି ସାଇଡ୍ ଆଡ଼େ ଦେଖୁନ୍ ଏନ୍ତା ମୁଡ଼ି କରି ଆଇରନ୍ କରିଦେମା। ତ ଏଟା ମୁଡ଼ି କରି ଆଇରନ୍ କରବାର୍ କାରଣ କାଣା, ଆପଣମାନେ ପଛେକା ଭିଡିଓଟା ଲାଷ୍ଟ ତକ୍ ଦେଖଲେ ଜାନି ପାରବେ। ତ ଦେଖୁନ୍, ଏନ୍ତା କରି ଆମେ ଭଲ୍‌ସେ ଏନ୍ତା ପ୍ରେସ୍ କରିଦେମା, ସାଇଡ୍ ଆଡ଼େ ଅଧା ଇଞ୍ଚି ହିସାବେ ଏଟା ମୁଡ଼ି ଦେମା। ତ ଦେଖୁନ୍, ଏନ୍ତା ଦୁହି ସାଇଡ୍‌ରେ ମୁଡ଼ି ଦେଲି। ତାର୍ ପରେ ଆମେ ଆଉ ଦୁହି ସାଇଡ୍‌ରେ ଭି ଏନ୍ତା ଆମେ ଚାରି ସାଇଡ୍‌ରେ ଅଧା ଅଧା ଇଞ୍ଚି ହିସାବେ ମୁଡ଼ି କରି ଆଇରନ୍ କରିଦେମା। ଏନ୍ତା ମୁଡ଼ି ଦେଲେ ବହୁତ ବଢ଼ିଆ ଆମକୁ ସୁବିଧା ହେସି। ତ ଦେଖୁନ୍, ଏଟା ଏନ୍ତା ଚାରି ସାଇଡ୍ ଆଡ଼େ ମୁଡ଼ି କରି ଆଇରନ୍ କରିଦେବେ। ତ ଫ୍ରେଣ୍ଡ ମାନେ, ମୋର୍ ଆଇଡିଆଟା ଆପଣମାନଙ୍କୁ ଭଲ୍ ଲାଗଲେ ଲାଇକ୍ କରିଦେବେ, ଆଉ ନୂଆ କରି ମୋ ଚ୍ୟାନେଲ୍‌ରେ ଆସିଛନ୍ ହେଲେ ସବସ୍କ୍ରାଇବ୍‌ଟେ କରିଦେବେ ଆଉ ବେଲ୍ ଆଇକନ୍‌କେ ଦବେଇ ଦେବେ। ତ ଦେଖୁନ୍, ଇଟା ଚାରି ସାଇଡ୍ ଆଡ଼େ ଆଇରନ୍ କରିଦେଲି। ତ ଆଉ ଗୁଟେ କଲର୍‌ର ଯେନ୍ଟା ଆମେ ନେଇଛୁଁ, ସେଟାକେ ଭି ହେନ୍ତା ହିଁ ଚାରି ସାଇଡ୍ ଆଡ଼େ ଅଧା ଅଧା ଇଞ୍ଚି ମୁଡ଼ି ଦେମା ଆଉ ଇଟାକେ ଭି ଆଇରନ୍ କରିଦେମା। ଦେଖୁନ୍, ଇଟାକେ ଭି ଚାରି ସାଇଡ୍ ଆଡ଼େ ଆଇରନ୍ କରିଦଉଛେଁ। ବଡ଼୍ ସାଇଜ୍‌ର କପଡ଼ାକେ ଫାର୍ଷ୍ଟ ରଖିଦେମା, ତାର୍ ପରେ ଆମେ ଛୋଟ୍ ସାଇଜ୍‌ର ଯେନ୍ ଆଇରନ୍ କରିଥିଲା, ସେଟାକେ ଦେଖୁନ୍ ତାର୍ ଉପରେ ଏକା ରଖିଦେମା ଆଉ ସେଫ୍ଟି ପିନ୍ ଗୁଟେ ଲଗେଇଦେମା। ଆଉ ଦେଖୁନ୍, ଆମେ ଛୋଟ୍ ସାଇଜ୍‌ର ଯେନ୍ ଅଛେ, ସେଟା ଆମେ ଚାରି ସାଇଡ୍ ଆଡ଼େ ଏନ୍ତା ସିଲେଇ କରିଦେମା। ତ ମୁଇଁ ଆପଣମାନଙ୍କୁ ସିଲେଇ କରି କରି ଦେଖଉଛେଁ ଗୁଟେ। ତ ଦେଖୁନ୍, ଏଟା ଆମେ ଯେନ୍ଟା ଆଇରନ୍ କରିଥିଲା, ସେଟାକେ ଛୋଟ୍‌ଟା ଦେଖୁନ୍ ଏନ୍ତା ପିନ୍ ଲଗେଇ କରି ରଖିଦେମା। ଆଉ ଫ୍ରେଣ୍ଡ ମାନେ, ଇଥିର୍ ଫାଇଦା କାଣା, ଆମେ ଯେନ୍ଟା କି ଆଇରନ୍ କରିଥିଲା ଚାରି ସାଇଡ୍ ଆଡ଼େ, ଦେଖୁନ୍, ଏନ୍ତା କରି ଆମେ ସିଲାମା ହେଲେ କାଣା ହେବା, ଆମକୁ ମୁଡ଼ବାର୍ ଲାଗି ନି ପଡ଼େ ଆଉ ବହୁତ ହି ବଢ଼ିଆ ସୁବିଧା ହେବା ସିଲାବାର୍ ଲାଗି। ତ ଆଇରନ୍ କରିଦେଲେ ଭଲ୍ ସୁବିଧା ହେସି, ବେଶୀ କଷ୍ଟ କରବାର୍ ଲାଗି ନି ପଡ଼େ, ଧରବାର୍ ଲାଗି ଭି ନି ପଡ଼େ। ତ ଯେନ୍ତା ସେପ୍‌ରେ ଆମେ ସିଲାବାର୍ କଥା, ହେତ୍କି ସାଇଜ୍‌ରେ ଆମେ ମୁଡ଼ି ଦେଇଥିମା ହେଲେ ଆମକୁ ସିଲାବାର୍ ଲାଗି ଭଲ୍ ସୁବିଧା ହେସି। ତ ଦେଖୁନ୍, କେତେ ବଢ଼ିଆ ହିସାବେ ଧରବାର୍ ଲାଗି ବେଶୀ ନି ପଡ଼ବାର୍ କି ମୁଡ଼ବାର୍ ଲାଗି ନି ପଡ଼ବାର୍, ଯେନ୍ଟା କି ଆମେ ଅଧା ଇଞ୍ଚି ହିସାବେ ଆଇରନ୍ କରିଥିଲା। ତ ଏନ୍ତା ସୁବିଧା ହେସି ସିଲାବାର୍ ଲାଗି। ତ ଏନ୍ତା କରି ଆମେ ଯେତ୍କି ଭି କପଡ଼ା କାଟିଛୁଁ, ସବୁକେ ଆମେ ଏଟା ସିଲେଇ କରିଦେମା। ଫାର୍ଷ୍ଟ ଏନ୍ତା ଆଇରନ୍ କରିଦେମା ଆଉ ସବୁକେ ସିଲେଇ କରିଦେମା। ତ ଦେଖୁନ୍, ବହୁତ ସାରା କପଡ଼ା ଏନ୍ତା ସିଲେଇ କରିଦେଲି। ତ ଆମେ ଏଟାକେ କାଣା କର୍ମା, ଦେଖୁନ୍। ଆଉ ଗୁଟେ କଲର୍‌ର ଦେଖୁନ୍, ତାର୍ ଉପରେ କେନ୍ତା ଉଲ୍ଟା ରଖିଦେବେ ଆଉ ଏଟାକେ ସିଲେଇ କରିଦେବେ। ତ ଏନ୍ତା ହିସାବେ ସିଲେଇ କରିଦେମା। ଏନ୍ତା ଦୁଇ ପିସ୍‌କେ ଜଏଣ୍ଟ କରିଦେମା। ତାର୍ ପରେ ଆମେ ଏଟା କାଣା କର୍ମା, ଆଉ ଗୁଟେ ପିସ୍ ଭି ନେଇଯିମା ଆଉ ଏଟାକେ ଭି ଏନ୍ତା ଜଏଣ୍ଟ କରିଦେମା। ତ ଦେଖୁନ୍, ଏଟାକେ ଏନ୍ତା ସିଧା ରଖିଦେମା, ଆଉ ଗୁଟେ ପିସ୍ ଯେନ୍ଟା ଆମେ ସିଲେଇ କର୍ମା, ସେଟାକେ ଉଲ୍ଟା ରଖ୍ମା। ତ ଆମେ ଆଉ ଗୁଟେ କଲର୍‌ର କପଡ଼ା ନେଇଯିମା। ତ ଦେଖୁନ୍, ଏଟାକେ ଭି ଏନ୍ତା ସିଧା କରି ଆମେ ସିଲେଇ କର୍ମା। ଗୁଟେ ପିସ୍‌କେ ଏନ୍ତା ସିଲେଇ କରିଦେମା, ତାର୍ ପରେ ଇଟା ଭି ଆମେ ଆଉ ଗୁଟେ ପିସ୍ ଦେଇକରି ଆମେ ଏନ୍ତା ସିଧା ସିଲେଇ କର୍ମା। ତ ଏନ୍ତା କରି ଆମେ ଯେତ୍କି ପିସ୍ ଲଗାବାର୍ କଥା ଆମେ ସିଲେଇ କରିତେଲ୍ ଯିମା। ତ ଫ୍ରେଣ୍ଡମାନେ, ଦେଖୁନ୍, ଇଟା କେତେ ପିସ୍ ଅଛେ, ଆପଣମାନଙ୍କୁ ଦେଖେଇ ଦଉଛେଁ। ତ ଇଟା ମୁଇଁ ଛଅ ପିସ୍ ଜଏଣ୍ଟ କରିଛେଁ। ତ ଆମେ ଅଲଗ୍ ଅଲଗ୍ କଲର୍ର ଗୁଟେ ପରେ ଗୁଟେ ଦେଇକରି ଆମେ ଇଟା ଜଏଣ୍ଟ କରି କରି ସିଲେଇ କର୍ମା। ତ ଦେଖୁନ୍, ଇତାର ଲୁକ୍ଟା ଏନ୍ତା ଦେଖାଯାଉଛେ। ତ ତାର୍ ପରେ ଆମେ ଆଉ ଛଅ ପିସ୍କେ ଇତାର୍ ଉପରେ ଏକା ଦେଖୁନ୍ ଏନ୍ତା ରଖିଦମା, ଆଉ ଇଟାକେ ଆମେ ସିଧା ସିଲେଇ କରିଦମା। ତ ଦେଖୁନ୍, ଏନ୍ତା ହିସାବେ ଇଟା ରଖିକରି ଇଟା ସିଲେଇ କରିଦେବେ। ଏନ୍ତା ସିଲେଇ କରି ସାରିଲା ପରେ ଦେଖୁନ୍, ଇଟାକେ ଆମେ କାଣା କର୍ମା, ସିଧା କରିଦମା। ସିଧା କରି ସାରିଲା ପରେ ଆମେ ଆଉ ଛଅ ପିସ୍କେ ଯେନ୍ଟା ଜଏନ୍ କରିଛୁଁ ଲମ୍ବା ହିସାବେ, ସେଟାକେ ଦେଖୁନ୍ ଏନ୍ତା କରି ଉଲ୍ଟା ରଖିଦମା। ଆଉ ତାର୍ ପରେ ଏଟାକେ ଭି ଆମେ ସିଧା ସିଲେଇ କରିଦମା। ଆଉ ଦେଖୁନ୍, ତାର୍ ପରେ ଏଟା ସିଧା କରିଦମା। ତ ଏଟା ଆମେ ତିନ୍ ଲାଇନ୍ ଦେଖୁନ୍ ଏନ୍ତା ଜଏଣ୍ଟ କରିଦେଲା। ତ ତାର୍ ପରେ ଆମେ ଆଉ ତିନ୍ ଲାଇନ୍କେ ଇଥିକା ରଖିକରି ଦେଖୁନ୍ ଏନ୍ତା ଏଟା ଭି ଆମେ ଜଏଣ୍ଟ କରିଦମା। ତ ତିନ୍ ତିନ୍ ଛଅ ଲାଇନ୍ ହେଇଯିବା। ଏନ୍ତା କରି ସିଲେଇ କରିଦେବେ। ତ ଆମେ ଛଅ ଲାଇନ୍କେ ସିଲେଇ କରିଦେମା। ତ ଦେଖୁନ୍, ଏଟା ସିଲେଇ କରି ସାରିଦେଲି। ତ ଏଟା ସିଲେଇ କରି ସାରିଲା ପରେ ଆମେ ଏଟାକେ କାଣା କର୍ମା, ଦେଖୁନ୍, ଯେନ୍ଟା କି ଆମେ ଜଏଣ୍ଟ କରିଛୁଁ, ସେଟା ଆମେ ଉପରେ ଉପରେ ଏକା ସିଲେଇ କର୍ମା। ତ ସିଲେଇ କର୍ମା ହେଲେ ପୁରା ବସିଯିବା, ବସବାର୍ ସିଲେଇ କରିଦେମା। ତ ଦେଖୁନ୍, ଏନ୍ତା କପଡ଼ାକେ ରଖିଦେବେ ଆଉ ଉପର୍ ସାଇଡ୍ ଆଡ଼େ ଏନ୍ତା ହିସାବେ ସିଲେଇ କରିଦେବେ। ଏନ୍ତା କରି ଆମେ ଯେତ୍କି ଭି ଜଏଣ୍ଟ କରିଛୁଁ, ସବୁକେ ଉପର୍ ସାଇଡ୍ ଆଡ଼େ ସିଲେଇ କରିଦେମା। ତ ବହୁତ ଷ୍ଟ୍ରଙ୍ଗ ହିସାବେ ଭି ବନିଯିବା। ଉପର୍ ସାଇଡ୍ ଆଡ଼େ ସିଲେଇ କରିଦେଲେ ବହୁତ ଷ୍ଟ୍ରଙ୍ଗ ହେଇଯାଏସି ଆଉ ବହୁତ ବଢ଼ିଆ ଭି ଦେଖବାର୍କେ ଦିଶ୍ସି। ତ ଦେଖୁନ୍, ଯାହା ଅଛେ ସବୁକେ ଏନ୍ତା କରି ଇଟା ସିଲେଇ କରିଦେଇଛେଁ। ତ ଏନ୍ତା କରି ସିଲେଇ କରିଦେବେ। ଆଉ ତାର୍ ପରେ ଆମେ ସାଇଡ୍ ଆଡ଼େ ଦେଖୁନ୍, ଆଉ ଗୁଟେ ଏନ୍ତା 4 ଇଞ୍ଚିର କପଡ଼ା ନେଇଯିବେ। ଆଉ 4 ଇଞ୍ଚିର କପଡ଼ାକେ ଦେଖୁନ୍ ଏନ୍ତା କରି ରଖିଦେବେ ଆଉ ତାର୍ ପରେ ସିଲେଇ କରିଦେବେ। ଆଉ ସିଲେଇ କରି ସାରିଲା ପରେ ଫେର୍ ମୁଡ଼ି ଦେବେ। ଆଉ ଏଟା ମୁଡ଼ି କରି ଏନ୍ତା କରି ଏଟା ସିଲେଇ କରିଦେବେ। ତ ଆପଣମାନଙ୍କୁ ଦେଖେଇ ଦଉଛେଁ ସିଲେଇ କରି ସାରିଲା ପରେ। ତ ଦେଖୁନ୍, ଏଟା ଚାରି ସାଇଡ୍ ଆଡ଼େ ଏନ୍ତା ହିସାବେ ସିଲେଇ କରିଦେବେ। ତ ଏନ୍ତା ଚାରି ସାଇଡ୍ ଆଡ଼େ ସିଲେଇ କରିଦେଲେ ଆମେ ମାର୍କେଟରୁ ଯେନ୍ଟା କିଣି ଆନସୁଁ, ହେନ୍ତା ଟାଇପ୍ରେ ଏଟା ବନବା। ମାର୍କେଟରୁ ଆମେ ପିଲୋ କଭର, ବେଡସିଟ୍ ଆମେ କିଣି ଆନସୁଁ ବହୁତ ଦାମ ଦେଇକରି। ତ ଆମେ ଏଟା ଫ୍ରି ଅଫ୍ କୋଷ୍ଟରେ ୟୁଜ୍ କର୍ମା। ତ ଦେଖୁନ୍, ଯେନ୍ଟା ଶାଢ଼ୀର ଆଞ୍ଚଲ୍ ଥିଲା, ସେଟାକେ ଭି ୱେଷ୍ଟ ନି କରି ସେହିଟାକେ ଭି, ଆଉ ଯେନ୍ଟା ବାକି କପଡ଼ା ବଚତ୍ ହେଇଥିଲା, ସେହିଟା ଲଗେଇକରି ପିଲୋ କଭର ବନେଇଦେଲି। ତ ଦେଖୁନ୍ ଫ୍ରେଣ୍ଡମାନେ, କେତେ ସୁନ୍ଦର ଦେଖାଯାଉଛେ, ଯେନ୍ଟା କି ଆମେ ମାର୍କେଟରୁ କିଣି ଆନସୁଁ। ଆଉ ମାର୍କେଟରୁ କିଣି ଆନଲେ ତ ବହୁତ ଦାମ ଦେଇକରି, ପଏସା ଦେଇକରି ଆମେ ସେଟା ଆନି ପାର୍ମା। ଘରେ ଆମେ ନିଜର୍ ହିସାବେ ଡିଜାଇନ୍ ବନେଇ ପାର୍ମା। ତ ଆପଣମାନଙ୍କୁ ଦେଖେଇ ଦଉଛେଁ, ମାର୍କେଟରେ ଭି ଏନ୍ତା ଭଲ୍ ଭଲ୍ ବେଡସିଟ୍ ମିଲସି। ତ ଏନ୍ତା ଭଲ୍ ଭଲ୍ ବେଡସିଟ୍ ଯେନ୍ଟା ମାର୍କେଟରେ ମିଲସି, ସେଟା ଆମେ ଘରେ ଏକା ନିଜେ ନିଜର୍ ମନ୍ ପସନ୍ଦର ବେଡସିଟ୍ ବନେଇକରି ଆମେ ବ୍ୟବହାର୍ କରିପାର୍ମା। ତ ଫ୍ରେଣ୍ଡମାନେ, ମୋର୍ ଆଇଡିଆଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ। ଆଶା କରୁଛେଁ ଆପଣମାନଙ୍କୁ ଇ ଆଇଡିଆଟା ଭଲ୍ ଲାଗିଥିବା। ଘରେ ଏକା ଆମେ ନିଜେ ବନାମା ହେଲେ ଆମର୍ ପଏସା ଭି ବଚତ୍ ହେଇପାରବା, ଯେନ୍ଟା ଆମେ ବଜାରରୁ କିଣି ଆନମାଟା ସେଟା ଘରେ ଏକା ବନେଇକରି ବ୍ୟବହାର୍ କରିପାରମା। ମାତ୍ର ଦୁଇଟା ଶାଢ଼ୀରେ ବେଡସିଟ୍ ଆଉ କୁସନ୍ କଭର୍ ବନେଇକରି ତିଆର୍ ହେଇଯିବା। ତ ଫ୍ରେଣ୍ଡମାନେ, ଆପଣମାନେ ବେଶୀ ପୁର୍ନା ଶାଢ଼ୀ ଭି ନି ନେବେ, ଯେନ୍ଟା କି ଥରେ ଦୁଇଥର ପିନ୍ଧିକରି ଆପଣମାନେ ପସନ୍ଦ ନି କରବେ ପିନ୍ଧବାର୍ ଲାଗି, ଘରେ ବେକାର ପଡ଼ି ରହିଥିବା, ସେହି ଶାଢ଼ୀକେ ନେବେ ହେଲେ କାଣା ହେବା ନା, ବେଡସିଟ୍ଟା ବେଶୀ ଦିନ ତକ୍ ଲାଷ୍ଟିଂ କରବା।